Hello friends, welcome to Namita's Creation. ଆଜି ମୁଁ ଆପଣମାନଙ୍କ ସାଙ୍ଗରେ ସେୟାର କରିବାକୁ ଯାଉଛି ଏଇ ସଜନା ଶାଗର ଗୋଟେ ରେସିପି। ଏଇଟା ଆମର ଶାଗ ବେସର ହବ। ଆପଣମାନେ ନିଶ୍ଚୟ ଜାଣିଥିବେ, ଏଇଟାର ଗୁଣ ବହୁତ ଅଧିକା। ଏଇଟା ଗୋଟେ ହଉଛି ଇମ୍ୟୁନିଟି ବୁଷ୍ଟର। ଆମର ରୋଗ ପ୍ରତିରୋଧକ ଶକ୍ତି ଏଇ ଶାଗ ଖାଇବା ଦ୍ୱାରା ବଢ଼ିଥାଏ। ତେବେ ଆସନ୍ତୁ, ଆମେ ଷ୍ଟାର୍ଟ କରିବା। ଏଇ ରେସିପି ପାଇଁ ଆମେ କିଛି ପରିବା ନେବା। କଖାରୁ ଅଳ୍ପ ନେବା, ଗୋଟେ ଆଳୁ, କଞ୍ଚା କଦଳୀ, କନ୍ଦମୂଳ, ସାରୁ। ଆଉ ମସଲା ପାଇଁ ସୋରିଷ ଏତିକି ନେଇଛି, ଜିରା 1 ଟେବୁଲ୍ ସ୍ପୁନ୍, ପାନମଧୁରୀ 1 ଟି ସ୍ପୁନ୍, ଦୁଇଟା ଶୁଖିଲା ଲଙ୍କା। ଏଇ ମସଲାକୁ ନେଇକିରି ଆମେ ଆମର ଏଇ ରେସିପିଟା ଷ୍ଟାର୍ଟ କରିବା। ମସଲାକୁ ଆମେ ଟିକେ ପେଷ୍ଟ କରିଦେବା ପାଣିରେ ପକେଇକିରି। ଗ୍ୟାସକୁ ଅନ୍ କରିକି ଆମର ଏଇ ମାଟି ହାଣ୍ଡିଟା ମୁଁ ବସଉଛି। ଆକୁ ମିଡ଼ିୟମ୍ ଫ୍ଲେମ୍ରେ କରିବା, ହାଇ ଫ୍ଲେମ୍ରେ ମାଟି ହାଣ୍ଡି ଆମେ ବସେଇବାନି। ଏଇଟା ମୋର ବହୁତ ଥର ୟୁଜ୍ ହେଇଛି, ତେଣୁ ମୋର ଆଉ କିଛି ନୂଆ ଯେଉଁମାନେ କରିବେ, ତାକୁ ଟିକେ ହାଣ୍ଡିକୁ ପାଣିରେ ବତୁରେଇକି, ତେଲ ଦେଇକି ତାକୁ ଟିକେ ୟୁଜ୍ କରିବାକୁ ପଡ଼ିବ, ନହେଲେ କ୍ରାକ୍ ହେଇଯିବ। ଏଇଟା ମୁଁ ବହୁତ ଥର ୟୁଜ୍ କରିଛି, ତେଣୁ ମୁଁ ବର୍ତ୍ତମାନ ପାଣି ଟିକେ ପକଉଛି। ଆକୁ କଭର କରିଦେବା ପାଣି ଫୁଟିବା ପର୍ଯ୍ୟନ୍ତ। ପାଣି ଫୁଟିଗଲାଣି। ଏବେ ଆମେ ଏଥିରେ ଟିକେ ଲୁଣ ଟିକେ ପକେଇଦେବା ସ୍ୱାଦ ଅନୁସାରେ। ଆଉ ବାକି ଯେଉଁ ପରିବା ଅଛି, ସେଗୁଡ଼ାକ ମୁଁ କାଟିଥିଲି, ତାକୁ ଆ ସାଙ୍ଗରେ ଆଡ଼୍ କରିବା। କଦଳୀଟା କଳା ପଡ଼ିଯିବ ବୋଲି ମୁଁ ତାକୁ ହଳଦୀ ପାଣିରେ ଏମିତି ରଖିଦେଇଥିଲି। ହଳଦୀ ପାଉଡର ଟିକେ ପକେଇକି ଆକୁ ଘୋଡ଼େଇ ଦେବା। ଆମେ କଭର କାଢ଼ି ଦେଇକିରି ଏବେ ସଜନା ଶାଗ ଆ ସାଙ୍ଗରେ ଆଡ଼୍ କରିବା। ଟିକେ ଅଦା କୋରା ଦେହରେ ପକେଇଦେବା। ଏଇଟା ଆମର ପୁରା ବିନା ପିଆଜ ରସୁଣରେ ହଉଛି, ତେଣୁ ଓଷା ବାରରେ ବି ଏଇ ରେସିପିଟା ଆମେମାନେ ଖାଇପାରିବା। ଆମର ଯେଉଁ ମସଲା ବାଟିଥିଲୁ, ସେଇ ମସଲାକୁ ଆ ଦେହରେ ଆଡ଼୍ କରିବା। ହେଙ୍ଗୁ ଟିକେ ଆ ଦେହରେ ପକେଇବା। ଆକୁ ଆମେ କଭର କରିଦେବା। ପୁରା କଭର କରିବାନି, ଟିକେ ଅଧା କରିକି ଛାଡ଼ିଦେବା। ଆମର 10-15 ମିନିଟ୍ ଭିତରେ ଏଇଟା ସବୁ ସିଝିଯିବ। ଏଇଟା ମୁଁ ନାଡ଼ି ବଡ଼ି ଏଇ ଶାଗରେ ପକେଇବି। ଏ ନାଡ଼ି ବଡ଼ି ପକେଇଲେ ଏଇ ରେସିପିରେ ବହୁତ ବଢ଼ିଆ ଲାଗେ, ମନ୍ଦିର ପରି ଲାଗିବ। ଆମର ଯେମିତି ଶାଗ ବେସର ହୁଏ, ଏକ୍ଜାକ୍ଟଲି ସେମିତି ଲାଗିବ। ଆକୁ ଏବେ କଭର କରିଦେବା। 5 ମିନିଟ୍ ପରେ ଆମେ ଓପନ୍ କରିବା। ଆକୁ ଲୋ ମିଡ଼ିୟମରେ ମୁଁ ରଖିଛି। ଏବେ ଆମେ ଆ ଦେହରେ ଛୁଙ୍କ ଦେଇଦେବା। ଘିଅ, ଗାଈ ଘିଅ ପକଉଛି ମୁଁ, ବାସ୍ନା ଭଲ ହବ। ସୋରିଷ, ଜିରା ଆଉ ପାନମଧୁରୀ ମୁଁ ଆ ଦେହରେ ପକଉଛି। ଶୁଖିଲା ଲଙ୍କା ଦୁଇଟା। ସାମାନ୍ୟ ହେଙ୍ଗୁ। ଆମର ଶାଗ ପୁରା ରେଡି ହେଇଯାଇଛି। ଏଇ ଛୁଙ୍କକୁ ଆ ଦେହରେ ପକେଇଦେବା। ଆକୁ ସାଙ୍ଗେ ସାଙ୍ଗେ ଆମେ କଭର କରିଦେବା। ଶାଗ ହେଇଗଲାଣି, ଆକୁ ଆମେ ଗୋଟେ ଜାଗାକୁ କାଢ଼ିଦେବା। ଏଇଟା ପୁରା ପାଣି ଶୁଖିଯିବ, ଯେହେତୁ ଏଇଟା ମାଟି ହାଣ୍ଡି, ଥଣ୍ଡା ହେଇଗଲା ପରେ ଏଇଟା ପୁରା ମେଞ୍ଚା ମେଞ୍ଚା ହେଇଯିବ। ଆମେ ଫ୍ଲେମ୍ଟାକୁ ପୁରା ଅଫ୍ କରିଦେବା। ଏଇ ଦେଖନ୍ତୁ, ଆମର ସୁପରଫୁଡ୍ ସଜନା ଶାଗ ବେସର ରେଡି ହେଇଗଲା। ଆକୁ ଆପଣମାନେ ଗରମ ଭାତ ହଉ କିମ୍ବା ପଖାଳ ଭାତ ସାଙ୍ଗରେ ଆର ମଜା ନିଅନ୍ତୁ।